ହେ ଗାଇସ୍, କେନ୍ତା ଅଛ? ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍। ତ ଗାଇସ୍, ଦେଖିପାରୁଥିବେ ଆଜି 3 ଦିନ ହେଲାନ ବହୁତ ବର୍ଷା ହଉଛେ, ତ ସେଥିର୍ଲାଗି ମାନେ ଘରେ ଅଛେଁ। ଆର୍ ଘରେ ବୋଇଲେ ଏଇଟା ଟିକେ ବାହାରେ ଅଛେଁ। ଆର୍ ଗାଇସ୍, ବହୁତ ବର୍ଷା ହଉଛେ, ହେଥିର୍ଲାଗି କାହିଁ ଯାଇ ନାଇଁ ହବା। ତ ଏଟା ବ୍ଲଗ୍ ବି ନା ଆସେ, କାଏଁ ଲାଗି ବର୍ଷା ବହୁତ ହଉଛେ, କେନ୍ ଆଡ଼େ ବ୍ଲଗ୍ ବନାବ? ଆର୍ ଦେଖିପାରୁଥିବେ ମୋର୍ ପଛଆଡ଼େ କେତେ ବର୍ଷା ହଉଛେ, ଆର୍ ପାନି ବି ତ ବହୁତ ହେଇଗଲାନ। 3 ଦିନ 4 ଦିନ ହେଲାନ ବର୍ଷା ଲାଗି ରହିଛେ ବୋଇଲେ ପାନି ତ ହବାନି। ଗାଁକେ ବାଇଚାନ୍ସ ଛାଡୁଛେ, କାଁ କର୍ମା? ଦେଖିପାରୁଥିବେ, ମୁଇଁ ଏଠି ଭିଜସି ବଢ଼ିଆ ପାନିରେ ଭିଜି ଯା ଟିକେ। ତ କେତେ ଏଥର ଗାଧମା ଆଉ କେତେ ରହେବ ଏନ୍ତି ନାଇଁ ଭିଜିକିରି କେବେ? ପୁରା ଗାଇସ୍, ବହୁତ ବର୍ଷା ହେ, ବହୁତ ବର୍ଷା। ଏଟା ମୁଇଁ ଭିଜୁଛେଁ ଆର୍ ଦେଖିପାରୁଥିବେ ପଛଆଡ଼େ କେତେ ପାନି ଯେ, ଆଜବେଷ୍ଟର ଭିଜି ଯାଉଛେ ପାନି, ଏତ୍କି ପାନି ଯେ, ଆର୍ ମୁଇଁ ଭିଜୁଛେଁ ଖାସ୍। ତାଙ୍କର ବହୁତ ବର୍ଷା ହଉଛେ, ତ ଆମେ ଘରକେ ଯାଏସୁଁ। ଏଟା ଗୁଟେ ଏନେ ଘରଟେ ଅଛି ଯେ, ଏଟା ମାନେ ମୁଇଁ ଏଟା ବଇଛେଁ, କାହିଁକି ଆଡ଼େ ବର୍ଷା ବହୁତ ହଉଛେ ନା। ଦେଖିପାରୁଥିବ କେତେ ବର୍ଷା ହଉଛେ। ଦେଖ, ଏଇଠି ମୁଇଁ ଏନେ ତାମାନେ ଠିଆ ହେଇଥିଲି। ବର୍ଷା ହାର୍ଡ ଆଇଲା, ବର୍ଷା ହଉଛେ, 1.5 ଘଣ୍ଟା ପାଖାପାଖି ହେଇଗଲାନ ବର୍ଷା ହଉଛେ ତାମାନେ। କମ୍ କମ୍ ଆଗ ହଉଥିଲା, ଆର୍ ଏଇଠି ରେଷ୍ଟ ହେଲାନ। ତ ସବୁ ମିଶେଇକି 1.5 ଘଣ୍ଟା ଜାଗା ହେବା। ହଁ, ପାନି ବହୁତ ହେଇଗଲାନ, ଦେଖିପାରୁଥିବେ। ଏଇଟା ଏଇଠି ପାନି ଏବେ। ଆଉ ଆର୍ ଦେଖିପାରୁଥିବେ କେତେ ପାନି। ଏଟା ପୁରା ଭିଜବାର ମଜା ଗୁଟେ ଅଲଗା ମଜା ନା ୟାର। ମୁଇଁ ଆଉ ଟିକେ ହେଲେ ତାମାନେ ଏଟା 11:30 ହେଇଛେ, ଆଉ ଟିକେ ହେଲେ, ଆଉ ଅଧା ଘଣ୍ଟା ଯଦି ହେବା, ତାହେଲେ ମୁଇଁ ଭିଜି ଭିଜି ଗାଧେଇ ଯିବି। ମତେ ବହୁତ ମଜା ଲାଗ୍ବା। ଭିଜି ଭିଜି ଗାଧେଇ ଯିବାରଟା ପୁରା ଏକ ଗୁଟେ ବହୁତ ମଜା ଲାଗ୍ସି ନା, ହେଥିର୍ଲାଗି ଆଜି ଭିଜି ଭିଜି ଟିକେ ଗାଧମା ବୋଲିଆ। କାଲି ଫିଲହାଲ ମୁଇଁ ଗାଧେଇଥିଲି ଭିଜି ଭିଜି, ଲେକିନ୍ ଆଜି ଫେର୍ ଗାଧମା। କାଁ କର୍ମା, ବର୍ଷା ତ ହଉଛେ, ଗାଧବାକେ ପଡ଼ବା ନା, ହେଥିର୍ଲାଗି। ଆଜି ଇନେ କେହି ନାଇଁନ, ସବୁ ଘର୍ ମାନକୁ ଅଛନ୍। ବର୍ଷା ହଉଛେ, ମୁଇଁ ଟିକେ ହାଡ଼େ ଯାଇଥିଲି ବୋଇଲେ ଇନେ ଅଟକି ଯା ଆଉଥିଲି। ବର୍ଷା ହେଲା ଠିକ୍ ହେଲା, ଲେକିନ୍ ଛାଡ଼ବାର୍ ନାଁ ହିଁ ନା ଧରବା ନା ହୋ। କେନ୍ତି? ତ କେତେ ଆମ୍ ପାଚିକିରି ଅଛେ ଦେଖୁଛ କିନି, ଆମ୍ ପୁରା ମିଠା ଆମ୍ ଏଟା। ବର୍ଷା ପାଗେ ଆମ୍, ଭେରି ଗୁଡ୍, क्या बात है रे। अबे साले। ଆମ୍ କେନ୍ତି ଖାଏ, ବର୍ଷା ପାଗେ ଆମ୍ବ କେନ୍ତି ଖାଏ ବୋଲେ। ମିଠା ଆମ୍ ଯେ କାଁ କରବ, ନାଇଁ ଖାଉଁ, ଭଲ୍ ନାଇଁ ଲାଗେ। ହେଲେ ଗଦା ଗଦା ପଡ଼ିଛେ ଆମର, જ્યાં ଦେଖବ ଆମ୍ବ ଗଦା ଗଦା ପଡ଼ିଛେ। ଗୁଟେ ବର୍ଷା ପଳେଇ ଆଇଲା, ଏଇଟା ତାମାନେ ଆମ୍ବ ମାନେ ବେକାର କରିଦେଲା। ଆମ୍ବ ଯେତେ ଦିନ ମାସେ 1.5 ମାସ ଯାଇଥିତା ଖାଇ ହେଇତେ, ଲେକିନ୍ ଏଇଟା ଗୁଟେ ମେଘରେ ସବୁ ଗଦା ଗଦା ପଡ଼ିଛେ, କିଏ ଖାଉଛେ? ତ ଏଇଟା ତାମାନେ ବର୍ଷା ଦେଖିପାରୁଥିବେ, ବହୁତ ଜୋର ବର୍ଷା ୟାର, ମୁଇଁ କହିଦେନ ବହୁତ ଜୋର ବର୍ଷା ହେ। बड़ा हरामी हो बेटा। ଗାଇସ୍, ଫିଲହାଲ ବର୍ଷା ନାଇଁ ଛାଡ଼ବା, ତ କାଁ କର୍ମା, ମୁଇଁ ଏଇଟା ଭିଜି ଭିଜି ଗାଧେଇ ଯିବାର୍ ଲାଗି ଫଇସଲା ଟେ କଲି। शाबाश बेटा। ଆର୍ ପାନି ଦେଖିପାରୁଥିବେ, ଏଇଟା ବହୁତ ପାନି। ଆର୍ ମୁଇଁ ଗାଧେଇ ଯିବାର୍ ଲାଗି ଏଇଟା ଫଇସଲା ଟେ କଲି। ଆର୍ ଗାଇସ୍, କାଁ କର୍ମା, ପୁରା ବହୁତ ବର୍ଷା ହଉଛେ, ତ ଏବେ ଜର୍ ଆନି ଯିବା ଏତ୍କି ଭିଜିଲେ, ତ ହେଥିର୍ଲାଗି ଟିକେ ଭାବିଲି ମୁଇଁ ନାଇଁ, ନାଇଁ, ଟିକେ ଅଟକି ଦେସି, ପଛେ ଟିକେ ଗାଧେଇ ଯିବି। ତ कैसे कैसे लोग रहते हैं यार यहाँ। ଘଣ୍ଟା ବର୍ଷା ହେଲା, ଟିକେ ଛାଡ଼ବାର୍ ଲାଗି ଏଇଟା ନାଁ ଧଇଲା। ଆର୍ ଦେଖିପାରୁଥିବ ପାନି କେତେ କେତେ ଫୁଲ୍ ଫୁଲ୍ ହେଇଯାଇଛି, ଇନେ ଗାଧମୁ ଆଜି। अबे साले। ଆର୍ ବହୁତ ପାନି ହେଇଛେ, ମୁଇଁ ଦେଖେଇ ଦଉଛେ ଆଡ଼େ। ଆର୍ ଗାଇସ୍, ଦେଖୁଥିବେ, ତଥାପି ବର୍ଷା ନାଇଁ ନା ନେବା ଛାଡ଼ବାର୍, ବର୍ଷା ହଉଛେ ତାଲି ତ ହ କେତେ ହେବୁଛେ ୟାର। ଏଇଟା ତ ମୁଇଁ ତ ଭିଜିଲି ନ ଜାନିକିରି, ଖାଲା ଗାଧେଇଥମା ଟିକେ ୟାର, ଗାଧମା କାଣା ଗାଧେଇଥମା। ଇନେ ବି ପାନି ହେଇଗଲା, ବହୁତ ପାନି ୟାର, ପାନି କଷିକିରି। ତ ବର୍ଷାର ମାଛ ଆଇଛନ୍ କି କେନ୍ତା ଦେଖମା, ମାଛ ମାରି ହେଲେ ଯିମା। अभी मजा आएगा ना भिड़ू। କି ବର୍ଷାରେ କେନ୍ତି ହେଲା ମାଛ ଆଇତେ, ବର୍ଷା ମାଛ ନାଇଁ ହୁଏ ଗାଇସ୍। ଦେଖିପାରୁଥିବେ କେତେ ବର୍ଷାରେ ମୁଇଁ କେନ୍ତା ଭିଜିଛେଁ। ଆର୍ କେତେ ବଲିଆ ତ ବର୍ଷା ହେଲା ବି ତ ଆପଣମାନଙ୍କୁ ମୁଇଁ ଦେଖେଇଦେଲି ଗାଇସ୍। ଦେଖିପାରୁଥିବେ ପାନି ଖେତ୍ ଖେତ୍ ହେଇକିରି ପୁରା ଉଛିଲାନ ପାନି। ଏତ୍କି ପାନି କାଁ କର୍ମୁ, ଏଇଠି ଧାନ ନାଇଁ, କିଛି ନାଇଁ, ଚାଷ ନାଇଁ। ଚାଷ ହେଲା ବୋଲିକି ମେଘ ବର୍ଷେ ନାଇଁ, ମୁଇଁ ଯାହା ଲାଗୁଛେ ଏଇଠି ସବୁ ବର୍ଷି ଦେଲାନ। ଆର୍ ଦେଖିପାରୁଥିବେ ମୁଇଁ ଭିଜି ଭିଜି ଯାଉଛେଁ। ଆର୍ ଏନ୍ତି ଦେଖିପାରୁଥିବେ ପାନି ପୁରା ବହୁତ ପାନି, ପାନିରେ ପୁରା ପାନି, ମାନେ ପୁରା ପାନି, ବହୁତ ପାନି ୟାର। कैसे कैसे लोग रहते हैं यार यहाँ पर। ପାନି ନା କହି ନା ଏତ୍କି ପାନି ବୋଲି। କେତେ ପାନି ଦେଖି ପାରୁଥିବେ, ବନ୍ଧ ବୁନ୍ଧା ସାଡ଼େ ପୁରି ଗଲାନ ବାଗି ଲାଗୁଛେ, ବନ୍ଧ ଏନ୍ତା ପୁରତା। ଆର୍ ଆଗକେ ମୁଇଁ ନାଇଁ ଯାଏ, କାଏଁ ଲାଗି କି ବର୍ଷା ହଉଛେ, ଫେନ୍ ଆଇଲାନ ବର୍ଷା, ତ ମତେ ଏଥିର୍ ଲାଗି ଘର୍ ଫେରବା।